ହାଇ ଫ୍ରେଣ୍ଡ, ନମସ୍କାର। ମୁଇଁ ଶିବାନୀ କୋଶଲ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲରେ। ଆଉ ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବ। ଆଜି ହେଉଛି ଦଶହରା ପର୍ବ, ମା ଦୁର୍ଗା ଦେବୀଙ୍କର ପୂଜା। ସେଥିର୍ଲାଗି ଆପଣମାନଙ୍କୁ ସମସ୍ତଙ୍କୁ ଶୁଭକାମନା। ସମସ୍ତଙ୍କୁ ମୋର ଦଶହରା ଉପଲକ୍ଷେ ଶୁଭକାମନା ଆଉ ଶୁଭେଚ୍ଛା। ସମସ୍ତେ ଭଲସେ ରହୁନ୍, ଦେବୀ ମା ସମସ୍ତଙ୍କର ଦୁଃଖ ଦୂର କରି କରି ସମସ୍ତଙ୍କୁ ଖୁସିରେ ରଖୁନ୍, ବହୁତ ବହୁତ ସୁଖ, ଶାନ୍ତି, ଧନ ସମ୍ପତ୍ତି ଦଉନ୍। ତ ସବୁ ବର୍ଷ ଏନ୍ତା ଆମର ଅଫିସରେ ଇ ବର୍ଷ ବି ଦୁର୍ଗା ପୂଜା ପାଳନ କରାହେଇଛେ। ତ ଆସୁନ୍, ମୁଇଁ ଆପଣମାନଙ୍କୁ ଦେଖାମି ଆମେ କେନ୍ତା ପାଳନ କରସୁଁ ଆଉ କାଣା କରସୁଁ ଯେ ଆମ ଡିପାର୍ଟମେଣ୍ଟରେ। ତ ଠିକ୍ ଅଛେ, ଆସୁନ୍। ତ ଇଟା ଆମ ଡିପାର୍ଟମେଣ୍ଟର ଝିଅମାନେ, ମୋର୍ ସାଙ୍ଗମାନେ ଏନ୍ତା ରଙ୍ଗୋଲି ବନେଇଥିଲେ। ଦେଖ, କେତେ ସୁନ୍ଦର ସୁନ୍ଦର କରି ବନାସନ୍। ଏନ୍ତା ସବୁବେଲେ ଆମେ ନିଜେ ହିଁ ବନାସୁନ, ନିଜର୍ ହାତେ ହିଁ ଏନ୍ତା ଡାକିକିନା। ଦେଖ, କେତେ ସୁନ୍ଦର ଦେଖାଯାଉଛେ। ଆଉ ଇଆଡ଼େ ଇଟା ଆମ ଡିପାର୍ଟମେଣ୍ଟର ଭାଇ ଜଣେ, ସେ ହିଁ ପୂଜା କରସନ୍ ସବୁବେଲେ। ସବୁଥିରେ ଆମେ ଯାହା ବି ପୂଜା ହଉ କି ମେଲା ହବା ବୋଲେ ସେ ସବୁବେଲେ କରସନ୍ ପୂଜା। ଆଉ ସିଫ୍ଟ ଡ୍ୟୁଟି ଥିସି ସେମାନଙ୍କର, ତ ଯେନ୍ ଯେନ୍ ମାନେ ପ୍ରେଜେଣ୍ଟ ଥିସନ୍ ଯେନ୍ ଟାଇମ୍ରେ, ସେ ସେ ଟାଇମ୍ରେ ଆଏସନ୍। କାଏଁଯେ କି ବୋଲେ ଆମର୍ ସିଫ୍ଟ ଡ୍ୟୁଟି ମାନେ ପଡ଼୍ସି A, B, C ଆଉ ଜେନେରାଲ। ତ ଇଟା ଆମର୍ ଅଫିସ୍ ନ ଏକା ପୂଜା ହେସି। ମୁଇଁ ଆପଣମାନଙ୍କୁ ଥରେ ଦେଖିଥିନି ଆଗରୁ, ଯେନ୍ କାମ୍ ଚାଲିଥିଲା ସେ ସାଇଡ୍ ନ ଆମର୍ ଅଫିସ୍ ଫ୍ରଣ୍ଟରେ। ତ ହେଇ ଜାଗାରେ ଇଟା ପୂଜା ହେଇଛେ ଆଉ ଏଇଟା ସମସ୍ତଙ୍କୁ ଡକା ହେଇଥିଲା ଏଇଟା ଆଲତି କରବାର୍ ଲାଗି। ତ ଯେତେ ଲୋକ୍ ବି ଥିଲେ, ଯେନ୍ମାନଙ୍କର ଡ୍ୟୁଟି ନାଇଁ ଯାଇଥାଇ, B shift ଥିଲା ଆଉ C shift party ଆଉ ଆମର୍ ଅଫିସ୍ର, ତ ସମସ୍ତେ ମିଶିକରି ଏଇଟା ଆମେ ଆସିଛୁ। ଏଠାନେ ପଣ୍ଡିତ ପୂଜା କରୁଥିଲେ ଆଉ ଆମେମାନେ ସମସ୍ତେ ଠିଆ ହେଇଥିନୁ ଆଉ ଦେଖୁଥିନୁ। ଏଇଟା ଆମର୍ ସାର୍ ପୂଜାନେ ବସିଛନ୍ ଆଉ ସେ ସମସ୍ତଙ୍କୁ ଏଇଟା ଆଶୀର୍ବାଦ ନେବାର୍ ଲାଗି କହୁଛନ୍। ନଡ଼ିଆଟା ଚଢ଼ା ହେବା, ନଡ଼ିଆଟା ପୁଡ଼ା ହେସି, ପୁଡ଼ା ନଡ଼ିଆଟା ବହୁତ ଶୁଭ ହଏ ବୋଲିକିନା କୁହାହେସି। ତ ଏଇଟା ସମସ୍ତେ ଏଇଟା ଛୁଉଁଛନ୍ ସାର୍ ସମସ୍ତଙ୍କର୍ ନ ଟିକେ ଟିକେ। ତ ଆମେ ସବୁ ପୂଜା ଏନ୍ତା ପାଳନ କରସୁଁ, ସରସ୍ୱତୀ ପୂଜା ହଉ, ଗଣେଶ ପୂଜା ହଉ କି ଦୁର୍ଗା ପୂଜା ହଉ, ଯାହା ବି ପୂଜା ହେସି, ପର୍ବ ହେସି, ଆମେ ଏନ୍ତା ସମସ୍ତେ ମିଶସୁଁ ଆଉ କିଛି କିଛି କଲେକ୍ସନ୍ କରସନ୍ ସମସ୍ତେ, ସାର୍ ମାନେ ବି ଆଉ ଆମର୍ ଛୁଆମାନେ ବି ଯେତେ ଅଛୁ ଆମେ ସବୁ କ୍ୟାମ୍ପରେ, ଆମର୍ କ୍ୟାମ୍ପ ବୋଲି ନାଇଁ, ଯେତେ ବି କ୍ୟାମ୍ପ ଅଛି ଆମର୍, ସବୁ କ୍ୟାମ୍ପରେ ଏନ୍ତା ପୂଜା କରାହେସି ସମସ୍ତେ ମିଶିକରି, ବହୁତ ଭଲ୍ ଲାଗ୍ସି। ତ ଏଇଟା ପୂଜା ବି ଷ୍ଟାର୍ଟ ହେଇଯାଇଥିଲା ନ, ହୋମ୍ ପୋଡ଼ା ହଉଥିଲା। ଦେଖ, ସେ ନଡ଼ିଆ ଯେନ୍ କରାହଉଥିଲା ବୋଲେ ନଡ଼ିଆକେ ଏଇଟା ପୋଡ଼ା ହଉଛି। ଆମେମାନେ ସମସ୍ତେ ଏଇଟା ସାଇଡ଼୍ରେ ଛିଡ଼ା ହେଇଛନ୍। ଆଉ ଇଆଡ଼େ ଭାଇମାନେ, ଇଆଡ଼େ ସାର୍ ମାନେ ବି ଅଛନ୍। ବହୁତ କମ୍ ଲୋକ୍ ଅଛୁଁ, କାଏଁଯେ କି ବୋଲେ ଅଧା ଲୋକ୍ ଡ୍ୟୁଟି ଯାଇଛନ୍, ତ ସେଥିର୍ଲାଗି ବି ସେମାନେ ନାଇଁ ଆସି, ଆଉ ଛୁଟି ଛୁଟାରେ ବି ଏନ୍ତା ଅଛନ୍। ସିଫ୍ଟ ୱାଇଜ୍ ଡ୍ୟୁଟି ହେସି ନା, A shift, B shift, C shift ବୋଲେ ଯେନ୍ ଯେନ୍ ମାନେ ପ୍ରେଜେଣ୍ଟ ଅଛନ୍ ଏବେ ସେମାନେ ଏଇଟା ଆମେ ଆସିଛୁଁ। ନେକ୍ସଟ ଫେର୍ ଆସବେ ଅଧା ପରେ। ତ ଏଇଟା ଦେଖ, ଦିଟା ଛୁଆ ଆମ ଡିପାର୍ଟମେଣ୍ଟର, ଦିଦି ଜଣେ ଆଉ ଭାଇ ଜଣେଙ୍କର ଦି ଜଣ ଝିଅ ଖେଲୁଥିଲେ ବୋଲେ ଏଇଟା ମତେ ଦେଖିଲେ, ମୁଇଁ ତାଙ୍କର ଭିଡ଼ିଓ ବନାନି ବୋଲେ ଭାବଲି ଫଟୋ ଉଠେଇଛନ୍ ଦିଦି ବୋଲିକରି, କେନ୍ତା ପୋଜ୍ ମାନେ ଦଉଥିଲେ। ତାପରେ ମୁଇଁ କହିଲି, ନାଇଁ ରେ, ଭିଡ଼ିଓ ହଉଛି ବୋଲା କି। ଦେଖ, କେତେ କ୍ୟୁଟ୍ କ୍ୟୁଟ୍ ରିଏକ୍ସନ୍ ମାନେ କରୁଛନ୍ ଛୁଆମାନେ, ଆଉ ବହୁତ ସୁନ୍ଦର ବି ଦେଖାଯାଉଛନ୍ ଦୁହେ। ତ ଏଇଟା ଆମର୍ ସାର୍ ଆଲତି କରୁଛନ୍, ଆଉ ସିଆଡ଼େ ସେ ଭାଇ ଏଇଟା ବଜଉଛନ୍ ଘଣ୍ଟ, ଆଉ ଆମେମାନେ ଏଇଟା ସାଇଡ଼୍ରେ ଠିଆ ହେଇଛୁଁ। ଭଲ୍ ଲାଗ୍ସି ଗୁଟେ ପୂଜା ପୂଜି କାଣା ହେଲେ, କାଏଁଯେ କି ବୋଲେ ଇନେ ବି ଆମେମାନେ ବି ବହୁତ ଦୂର ଦୂର ଆଇଛୁଁ, ସବୁ ଡିଷ୍ଟ୍ରିକ୍ଟର ଛୁଆମାନେ ଅଛୁଁ। ତ ଦୁର୍ଗା ପୂଜା ଏଇଟା ମାନେ ହେଲେ ଆମେ ଦେଖି ବି ନି ପାରୁଁ, ଡ୍ୟୁଟି ମାନେ ପଡ଼୍ସି ଆଉ ଛୁଟି ବି ଯିଏ ନି ହୁଏ ଡିପାର୍ଟମେଣ୍ଟ, ତ ଛୁଟି ବହୁତ କମ୍ ମିଲ୍ସି। ଆଉ ଯେତ୍କି ହେବା ଦରକାର ସେତ୍କି ହିଁ ଯାଏସନ୍। ତ ସେଥିର୍ ଲାଗି ଏନ୍ତା କ୍ୟାମ୍ପ ମାନକେ ଏନ୍ତା ପୂଜା ପୂଜି ଇଏ ସେ ଏଇଟା ମାନେ ହେସି ବୋଲେ ଖୁସ୍ ଲାଗ୍ସି, ହେତେ ବି ଦୁଃଖ ନାଇଁ ଲାଗେ। ହଁ, କାଏଁଯେ କି ଇନେ ବି ପୂଜାଟେ ହଉଛି ଆଉ ଆମେ ଦେଖି ପାରସୁଁ। ଆଉ ଏକ୍ଲା ବି ନାଇଁ ଥୁଁ, ସମସ୍ତେ ଯେନ୍ ମିଶିକରି ଥିସୁଁ, ସାଙ୍ଗ ସାଥି ମାନେ ସମସ୍ତେ, ସାର୍ ମାନେ, ସଭେ ବଡ଼୍ ଲୋକ୍ ମାନେ। ତ ଏଇଟା ସେ ଟିକଲି ଦୁଇଟା ଫେର୍ ଏଠାନେ ଖେଲୁଛନ୍, ଦେଖ। ଏମାନକେ ଡାକଲି ମୁଇଁ ବୋଲେ ସେମାନେ ଜାନି ପକାଲେ ନା, ଆଉ ହାଏ ହାଏ କରୁଛନ୍ ଡାଇରେକ୍ଟ। ତାପରେ ସିଆଡ଼େ ମୋର୍ ସାଙ୍ଗ ସେ ସୋନି ଡ୍ୟୁଟିରେ ଥିଲେ ହେନେ ଏକା ଅଫିସରେ, ବୋଲେ ସେ ବି ଆସିଛନ୍। ଏଟା ଏଇ ଛୁଆମାନକେ ଦେଖ, ବହୁତ ମସ୍ତ ଲାଗ୍ସି ଏନ୍ତା ଛୁଆମାନେ ଥିଲେ। ତ କ୍ୟାମ୍ପ ମାନକେ ଏନ୍ତା ଜିନିଷ ମାନେ ହିଁ ହେସି, ପୂଜା ପର୍ବ ହଉ, ଯାହା ବି ହଉ, ଏନ୍ତା କିଛି ଆମେ ସେଲିବ୍ରେଟ୍ କରସୁଁ, ପାଳନ କରସୁଁ ବୋଇଲେ ତ ଖୁସି ଲାଗ୍ସି, ଆଉ ହେତେ ମନେ ବି ନାଇଁ ପଡ଼େ ଘରର୍ କଥା କି କାଶ୍ ଆମେ ଯାଇଥିତୁଁ ଆଉ ଭଲ୍ ଲାଗିଥିତା, ସମସ୍ତେ ମିଶିକରି ଦୁର୍ଗା ପୂଜା ଦେଖିଥିତୁଁ, ଗୋଟେ ବଡ଼୍ ପର୍ବଟେ ଯେ। ଆଉ ଇଟା ପୋଲିସ ଡିପାର୍ଟମେଣ୍ଟରେ ହେତେ ସମ୍ଭବ ନାଇଁ ହେଇପାରିଥାଏ ଛୁଟି ଫୁଟି, କାଏଁଯେ କି ଏନ୍ତା ଦିନ ମାନକେ ଆମର୍ ଛୁଟି ମାନେ ହିଁ ବ୍ୟାନ୍ ଥିସି, ଛୁଟି ନାଇଁ ମିଲି। ଡ୍ୟୁଟି ମାନେ ପଡ଼୍ସି ଦୁର୍ଗା ପୂଜାରେ, ତ ପବ୍ଲିକ୍ କଣ୍ଟ୍ରୋଲ କରବାର୍ ଲାଗି ଟ୍ରାଫିକ୍ ଇଏ ସିଏ, ତ ସେଥିର୍ ଲାଗି ସବୁଆଡ଼େ ଫୋର୍ସ ମାନେ ଦରକାର ପଡ଼୍ସି ନା। ତ ହେଥିର୍ ଲାଗି ଆମକେ ଏନ୍ତା ପର୍ବପର୍ବାଣୀ ଯାହା ବି କିଛି ଏନ୍ତା ଆଏସି, ସେ ଟାଇମ୍ ମାନକେ ଛୁଟି ପାଏନ୍ତିସି, ଅଲଗା ଟାଇମ୍ ମାନକେ ବାକି ଛୁଟି ମିଲସି। ତ ଏଇଟା ପୂଜା ସରିଲା ପରେ ପଣ୍ଡିତ ଭାଇ ସବୁଆଡ଼େ ପଞ୍ଚାମୃତ ବାଣ୍ଟୁଛନ୍। ତ ଏଇଟା ଆମର୍ ପଣ୍ଡିତ ଭାଇ ଆଏ, ସେ ପୂଜା ପୂଜି କରି ସାରିଲା ପରେ ଏଇଟା ପଞ୍ଚାମୃତ ବାଣ୍ଟୁଥିଲେ ସମସ୍ତଙ୍କୁ ବୁଲି ବୁଲି। ହଁ, ଦି ଲୁକି କରି ପିଉଛନ୍ ସୋନି, ଦେଖି ଆସ। ଏ ପଞ୍ଚାମୃତ କିଏ ଲୁକି କରି ପିସି? ତମରଟା ଦୁଇଟା, ତମରଟା ମୋରଟା। ମାନେ ପାନି ସିନା ଅଧିକା ପିସନ୍, ପଞ୍ଚାମୃତ ବି ସେ ବହୁଟେ ପିଉଛନ୍। ଇସ୍, ଭଲ୍ ପିଉଛ ତମେ ଯେ। ଭଲ୍। ତମରଟା ବି ଥିଲା। ଏ ବୁଆ। ହେତେ ଦିହେଁ ମୁଡ଼େ। ଏଟା ପୁରା ଆଜି ସବେ ଦେଖିବେ। ତ ଏଇଟା ମାନେ ପଞ୍ଚମୃତ ପିଉଥିଲେ, ମୋରଟା ବି ସେ କହେଲେ ମୁଇଁ ଦେଇଦିଅ ବୋଲି, ବୋଲେ ତାମାନେ ଛିନିଥିଲେ ଆର୍ ପିଉଥିଲେ ଏଟା। ବୋଲେ ମଜାକ୍ ଟିକେ ଟିକେ ହେସୁଁ ମୁଇଁ ତାଙ୍କର୍ ସାଙ୍ଗେ ସୋନି। ଆଉ ଏଇଟା ନଡ଼ିଆ ଦଉଛନ୍, ସେ ଯେନ୍ ପୋଡ଼ିଥିନି ନଡ଼ିଆ ବହୁତ ଶୁଭ ଆଏ ବୋଲି କହୁଥିଲେ। ଆଉ ଇ କ୍ୟୁଟିକେ ଦେଖ, କେନ୍ତା ଏକଲା ବସିକରି ପୂଜା ଖାଉଛେ, ପୁରା ଦେବୀ ମା ଭଳିଆ ଦିଶୁଛେ। ଛୁଆମାନେ ଆକ୍ଚୁଆଲି ଭଗବାନ ରୂପ ବୋଲି କହେସନ୍, ସତ୍ କଥା। ଦେଖୁନ୍, ସେମାନଙ୍କର ଭିତରେ କିଛି ନାଇଁ ଥାଏ, ଆରାମସେ ବସିକରି ସେ ଭୋଗ ଖାଉଛେ। ତ ଏନ୍ତା ସବୁ ପୂଜା ପର୍ବ ଇଏ ସେ ହେସି ମିଲିମିଶି କରି ବୋଲି ଆମକେ ମାନକେ ଭଲ୍ ଲାଗ୍ସି ଆଉ ଖୁସ୍। ତ ଇଟା ମୁଇଁ ପଲେଇ ଆସିନି ମୋର୍ ସାଙ୍ଗ ଗୁଟେ ଘର୍ ସାଙ୍ଗେ, ମୋର୍ ମାମା ଘର୍ ଘରକେ। ତ ତାଙ୍କର୍ ଭିତରଟା ଏନ୍ତା ଅଛି ସାଇଡ଼୍ରେ, ଆମର୍ କ୍ୱାର୍ଟର ମାନେ ଟିକେ ଅଲଗା ଅଛି। ମୋର୍ ମାମା ଘରେ ପୁରା ଥାର୍ଡ ଫ୍ଲୋର୍ରେ ରହେସନ୍, ପୁରା ଉପରେ। ଗୋଟେ ସିଢ଼ିରେ ଚଢ଼ି ଚଢ଼ି ଯିବାକେ ପଡ଼୍ସି ବୋଲେ ଗୋଡ଼ ହାତ ଚିରି ଯାଏସି ପହଲା ପହଲା, ଧଇଁ ସଇଁ ଲାଗିଯିବ। ମୁଇଁ ଟିକେ ଚାଲିକିନା ଆଉଛେଁ ବେଲେ ଧଇଁ ସଇଁ ଧଇଁ ସଇଁ ଲାଗିଯାଉଛେ। ଚାଲ, ତମକେ ମାନକେ ଦେଖାମି କେନ୍ତା ଅଛେ ସେ ପାଉଁଜି। ଅଥା ଲାଗି ଆସି ପୁରା ଚଢ଼ି ଚଢ଼ି। ପୁରା ପାହାଡ଼କେ ଚଢ଼ଲା ଏନ୍ତା ଲାଗ୍ସି, ପାହାଡ଼ ଚଢ଼ଲା ସାଙ୍ଗେ ସମାନ ଏ। ବୁଢ଼ା ବୁଢ଼ୀ ମାନେ ତ ଉତରି ବସି ନାଇଁ ପାରନ୍, ଚଢ଼ି ବି ନାଇଁ ପାରନ୍, ପୁରା ହେନ୍ତା ଅଛେ। ତାଙ୍କର୍ ଲାଗି ବହୁତ ହଇରାଣ ହେବେ। ଦେଖ କେନ୍ତା ଅଛେ ଯେ ପୁରା, ବାପରେ। ଚଢ଼ଲା ବେଲେ ପୁରା କେନ୍ତା ଲାଗିଯାଏସି, ବାକି ଉତରି କରି ଆସ୍ଲା ବେଲେ ଏତେ ଜଣା ନାଇଁ ପଡ଼େ। ପୁରା ଧଇଁ ସଇଁ ଲାଗିଯାଏସି, ଗୋଡ଼ ହାତ ପୁରା ଦୁଖି ଯାଏସି ପୁରା ଉପରକୁ ଚଢ଼ି ଚଢ଼ି, ପୁରା ଲାଷ୍ଟ ଫ୍ଲୋର୍ ଏ ପୁରା। ଓ ନୋ, ବାପରେ। ହଁ। ତ ଇଟା ଆମର୍ ବାବୁର୍ ବର୍ଥଡେ ଲାଗି ଆଡଭାନ୍ସ ଗିଫ୍ଟ ମିଲିଛେ ତାହାକେ, ସାଇକେଲଟେ। ସେ କହିଥିଲା ସାଇକେଲ ଦରକାର ବୋଲିକିନା, ପୁରା ହଇରାଣ କରିଦଉଥିଲା ମୋର୍ ମାମାକେ, ତାର୍ ବାପାକେ, ସାଇକେଲ କେବେ ଆନିଦେବ, ଆନିଦେବ ବୋଲିକରି ପଚରୁଥାଏନ। ବେଲେ ଆଜି ଇଟା ଯାଇଥିଲେ ମାମା ଆଉ ମୋର୍ ଭାଇ ଗୁଟେ ଦୁଇ ଜଣ ମିଶିକରି ଆଉ ଏଇଟା ତାର୍ ଲାଗି ଆନିଦେଇଛନ୍ ଇ ସାଇକେଲ। ଛୁଆ ଲୋକ୍ ବି ନା, ଏକଲାଟେ ଅଛେ ବୋଇଲେ ବୋର୍ ହଉଥିବା। ମତେ କହିଥିଲା ସନ୍ଧ୍ୟା 6 ବଜେ ତଲକେ ଟିକେ ନେଇଦେବ ସାଇକେଲ। ତ ଆମର୍ ନିନିକେ ଦେଖ, କେତେ ପ୍ୟାର୍ ସେ ଖେଲୁଛେ ରଡ଼ି ରଡ଼ି। ତ କେନ୍ ଆଡ଼େ ଗୁଟେ ଯାଇଥିବ, କାହିଁ ବାହାରୁ ଆସ୍ଲେ ତାକେ ଦେଖିଲେ ପୁରା ଖୁସ୍ ଲାଗି ଯାଏସି। ଠିକ୍ ଅଛି, ମୁଇଁ ଏଇଟା ଡ୍ୟୁଟିରୁ ପଲେଇ ଆସ୍ନି ଘରକେ, ଆଉ ବହୁତ ଟାଇମ୍ ବି ହେଇଗଲାନ, ଖାଇବାର୍ ବି ନାଇଁ ତାଲେ ଆମେ, 3:30 ପାଖାପାଖି ହେଇଗଲାନ ପୁରା। ତ ଆଜିର୍ ଭିଡ଼ିଓକେ ଆମେ ଏନେ ଖତମ୍ କର୍ମା, ଆଉ କାଲି ଭେଟ୍ ପଡ଼୍ମା ଗୁଟେ ନୂଆ ଭିଡ଼ିଓରେ। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ ଟିକେ କରିଦେବେ। ଜୁହାର, ଜୟ ମା ସମଲେଇ।